ଇୟରଫୋନ ଖୁଲ, ଇୟରଫୋନ ଖୁଲ। କେନ୍ତା କରବ, ରାସ୍ତା ଥି ଲଗାବ ଇୟରଫୋନ ହୋ। ହାଁ? ଜୁହାର, ଜୟ ମା ସମଲେଇ। ଆଜି ମୋର୍ ନୂଆ ବ୍ଲଗ୍‌ରେ ଫେର୍ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଜି ଆମେ ବାହାରି ଯାଉଛୁଁ ଗୋଲବଜାର ଆଡ଼େ ଟିକେ। ଆଜି ଟିକେ ମାର୍କେଟିଂ କରବାର୍ ଅଛେ। ଦୀପକ ପାର୍ଟନର ଆସିଛନ୍, ଆଉ ଏଆଡ଼େ ରଜତ ଭାଇ ବି ଅଛେ। ତ ରେଡ଼ି, ଚାଲ ରାସ୍ତାରେ ଭେଟ୍ କରୁଁ। ଭଲ୍ ହେଲା ତିନି ଜଣ ନା। ବହୁତ ଜୋର ଟ୍ରାଫିକ୍ ଜାମ୍ ଅଛେ। ଫ୍ଲାଏଓଭର ବନବାର୍ ତକ୍ ହିଁ ସବୁ ଟେନସନ୍ ଯିବା, ବାପରେ। ଘଡ଼, ଘଡ଼, ଘଡ଼। ଜୟ ମା ବାଟ ମଙ୍ଗଳା। ଏଇଟା ଆମର ଚାଲିଛେ କୃଷି ମେଲା, ସରି, ହଁ, କୃଷି ମେଲା ଏବେ ଚାଲିଛେ। ଏଛିନି ତ ଯାଇ ନା ପାରୁଁ, ଆମେ କାଲ୍‌କା ଯିମା। ଫିଲହାଲ ଆମର ଧରଣୀ ପାର୍ଟନର ସାଙ୍ଗେ ଭେଟ୍ ହେଲାନ, ଟିକେ ପଛାଡ଼ୁ ଟିକେ ଚମକାମି। ନାଇଁ ଚମକେ। ଓ, ଇୟରଫୋନ ଖୁଲ, ଓ, ଇୟରଫୋନ ଖୁଲ। କେନ୍ତା କରବ, ରାସ୍ତା ଥି ଲଗାବ ଇୟରଫୋନ ହୋ। ହାଁ? ବର୍ତ୍ତମାନ ଆମେ ଦେଖା ହେଇଗଲୁ ଆମର ଶ୍ୟାମ ମେଟାଲିକ୍ସର ସେଫ୍ଟି ମ୍ୟାନେଜର ଧରଣୀଧର ନାଥ। ତାଙ୍କର୍ ଲାଗି ଆମେ ଗର୍ବ ଅନୁଭବ କରୁଛୁଁ। ସିଧା ଅଇଁଠା ପାଲିନୁ ଦୌଡ଼ଉଛୁଁ, ତାକୁ ଦୌଡ଼େଇ ନା ପାରବା। ଟିକେ ପଲେଇ ଆଇଲୁ, ଆମର ମୋବାଇଲ ମୁଲା ସଜାବାର ଅଛେ ଟିକେ, ଚାର୍ ପାଞ୍ଚଟା ମୋବାଇଲ ଅଛେ। ଏଇନେ ଆମେ ନିଜର ଦୁକାନକେ ପଲେଇ ଆଇଲୁ। ଇଆଡ଼େ ଆମର ପୁତୁରା ଅଛନ୍, ପୁତୁରା ଟିକେ ହାଏ କରିଦିଅ। ବେଲେ ଆମର ଯେନ୍ ମୋବାଇଲ ମାନେ ଅଛେ ଟିକେ ସଜେଇ ଦିଅ ବହୁତ ଜଲ୍ଦି। ପାଞ୍ଚଟା ମୋବାଇଲ ଅଛେ, 5 ମିନିଟ୍‌ରେ ହେବାର କଥା। ଯେତେବେଲେ ବି ଦରକାର ପଡ଼ବା, ମୋର୍ ପୁତୁରା ନିକେ ପଲେଇଆବ, ବହୁତ ସୁନ୍ଦର ମୋବାଇଲ ସାଜସନ୍ ସେମାନେ। ଏଟା ମୋର୍ ଚାରଟା ମୋବାଇଲ ଅଛେ, ଏଇଦିନ ପୁତୁରାକେ ଦଉଛେ, ଏଟା ପୁତୁରା ସଜାବେ। ପୁତୁରାକେ ପଇସା ଦେଇଦେଲି ବୋଲେ ପଇସା ଲୁକେଇ ଦଉଛନ୍ ଏ ଭିତରେ ତାକର୍ ଡବା ଥି। ଆମେ ଚଲଲୁ, ଆମର୍ ସରିଗଲା ମୋବାଇଲ ରିପେୟାରିଂ ତ ନୁହେଁ, ମୋବାଇଲ ଫେର୍ ପଛେ ନେମୁ। ନାଇଁ, ନାଇଁ, ଆମକୁ ଆକ୍ସନ୍ ନେବାର୍ ନାଇନ ନା, ଆମେ ନିଜେ ନିଜେ ଆକ୍ସନ୍ ନେବାର୍ ନାଇନ, ଆମେ ଲିଗାଲ ଆକ୍ସନ୍ ନେମା। ଆମେ ନିଜେ ଆକ୍ସନ୍ ନେମା ବେଲେ ଇଲିଗାଲ ହେଇଯିବା ସେଟା। ଆମର୍ ମୋବାଇଲ ଦେଇ ସାରିଲା ପରେ ଆମେ ଫିଲହାଲ ଫାଟକ ଉପରକେ ପହଞ୍ଚି ଗଲୁନ। ଦୀପକ ପାର୍ଟନର କାଣା ଗୋଟେ ମେଡିସିନ ଦରକାର ଅଛେ, ସେ ମେଡିସିନ। ଆମେ 300, 350 ବିକି ପାରବୁ। କମ୍ବୋରେ ଭଲ୍ ମା କାଲି ପଡ଼ବା, ମା କାଲି, କରିଶ୍ମା ଏସବୁ ଆସବା। ଏଟା କେତେ ହବ ବୋଇଲେ? ଏଟା 550 ବିକୁଛେ। ନା, ନା, ଏଟା ନାଇଁ, ଏଟା ମାନେ ଏଇଟା ଲାଗୁଛି। ନାଇଁ, ପସନ୍ଦ। ଭିଡ଼ିଓଟା ହେଇଯିବ। କରି ସାରିଲି ନା। ଫାଇନାଲି ଆମର୍ ଶାଢ଼ୀ ତ ଘିନି ସାରିଥିଲୁ ଦୀପକ ପାର୍ଟନର, ପୁରା କେତନି କେତେ ଶାଢ଼ୀଟା ପୁରା ଗାଁ ସାରା ଲୋକ ପୁରା ବାଣ୍ଟବେ ଲେଖାନ୍ ଲାଗୁଛେ। ଗାଁ ସାରା ଲୋକ ବାଣ୍ଟବା। ଚାଲ, ଖଡ଼ାନଟା ଇଆଡ଼୍ ସିଆଡ଼୍ ନାଇଁ ହବ, ହେଲା। ଇ କାହିଁ ଯିବା? ଇ ତ ପଲାବେ। ତମେ ପଲ, ତମେ ବାହାର, ତମେ ବାହାର, ତମେ ବାହାର। ହଁ, ବାହାର। କଥା ହେମା। ଦୀପକ ପାର୍ଟନର ବାହାରି ଗଲେ, ଇହାଦେ ଆମେ ଯାଉଛୁ ଫେର୍ ଆମର ଆଉ ଗୁଟେ କାମ, ଅନୁଦାନକେ ଫେର୍। ଫିଲହାଲ ଏଛିନି ଆମର୍ ଗୋଲବଜାରର କାମ ସରଲା, ଦୀପକ ପାର୍ଟନର ଶାଢ଼ୀ ସୁଢ଼ା ସବୁ ନେଇକରି ସେମାନେ ଗଲେନ। ଆଉ ଆମର୍ ଗୋଲବଜାରେ ଆମର୍ ଟିକେ କାମ ଥିଲା, ଆମେ କାମ ସାରି କରି ଏଇଟା ଫେର୍ ଆମେ ବୁଢ଼ାରଜା ଆଡ଼େ ଯାଉଛୁଁ ପୁତୁରା ନିକେ। ଆମର୍ ସେ ମୋବାଇଲଟା ନେଇଯିବାର ଅଛେ, ଯେନ୍ ଦେଇଥିଲୁ ରିପେୟାରିଂ ଲାଗି। ଆଉ ଫେର୍ ରଜତ ଭାଇର ଗାଡ଼ି ରିପେୟାରିଂ ଲାଗି ଦିଆହେଇଛେ, ସେଟା ବି ନେମୁ। ଫିଲହାଲ ଫାଟକ ତକ୍ ପହଞ୍ଚି ଗଲୁନ ଆମେ, ରିଟର୍ନ ହେଇଗଲୁନ। ଆମକୁ ସିଆଡ଼ୁ ଯିବାର୍ ଲାଗି ପଡ଼ବା କେଁ? ବରେପାଲିନୁ ତ ନାଇଁ ଯାଇ ଦେବାର୍ କେଁ? ଯାଇ ଦଉଛେ ନା? ବଡ଼ା ଜୋର୍ ଜାମ୍ ଅଛେ ରେ ବାରେ। ବହୁତ ଜୋର୍ ଜାମ୍ ଅଛେ। ବରେପାଲିନୁ କେନ୍ ମାଙ୍ଗା ବୋଲୁଥିଲେ? ହଁ। ବରେପାଲି କାଇଁ? ହଁ। ଏଛେନ୍ ଆମେ ରଜତ ଭାଇର ବାଇକ୍ ଆନି ଯାଉଛୁ। ଆମର୍ 4:30 ଟାଇମ୍ ହେଇଗଲାନ, ଆମର୍ କାମ୍ ଧନ୍ଦାର ଟାଇମ୍ ବି ହେଇଗଲାନ। ତେଣୁକରି ଆମର୍ କାମ୍ ଧନ୍ଦା ଷ୍ଟାର୍ଟ କର୍ମୁ ବା, ଟାଇମ୍ ହେଇଗଲାନ। ଖାଲି ଗଲେ ହେଲା ଆଉ। ତୁ ସେଠି କରିଦେଲେ ହବ ନା? ଖାଲି ଏଇଟା ଅଠର ହେଲା। ଲାଇଟ୍ଟା ଅଲଗା ଆଡ଼େ ପଡୁଛି। ଫିଲହାଲ ଆମର୍ ଲାଇଟ୍ଟା ଲାଗୁଛେ ଏଟା। ହେତେବେଲେ 4 ବଜେ ଯେନ୍ ଆସିଥିଲୁ ଆମେ, ନାଇଁ ନେଇ ପାରଲୁ ଏଟା। ଏଛେନି ଏଟା ଏଟା ଆଇଛୁଁ, 7 ବଜେ ଆଇଛୁଁ। ଦାଦା ଏଟା ଲାଇଟ୍ ଲଗଉଛନ୍। ରଜତ ଭାଇ ବି ଅଛେ। ଫିଲହାଲ ଏଟା ଲଗା ଚାଲିଛେ ଆମର। କେତେଟା ଲାଗছে, ଧୁଇ ବୋଲେ ଧୁଇ ଦେବେ। ପୁଛା ପୁଛି ସବୁ ଗାଡ଼ିକେ ସବୁ ଗୁଡ଼ ହାତ ତାବଲା ବୋଲେ ମନେ। ଫିଲହାଲ ଆମର ଗାଡ଼ି ରିପେୟାରିଂ ସରିଗଲା ବହୁତ ଟାଇମ୍ ପରେ। ଏଟା ଆମେ ଦୁକାନେ ବଇଥିଲୁ, ଇହାଦେ ଫେର୍ ଏଟା ଗାଡ଼ି ନେଇ ଯାଇଥିଲୁ ଚାଲି ଚାଲି ରଜତ ଭାଇ ସାଙ୍ଗେ। ଟେଂ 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 ଟେଂ। ବ୍ଲଗ୍‌ରେ ଏତ୍କି, ଫେର୍ ଭେଟ୍ ହେମା ମୋର୍ ନେକ୍ସଟ ବ୍ଲଗ୍‌ରେ। ଟାଟା, bye bye.